ହ୍ୟାଲୋ ଗାଇସ୍, ତ ଦେଖିପାରୁଥିବ ଭାଇ, ଆମର୍ ଇନର ବଜାର ଏ। ତ ଫାଇନାଲି ଗାଇସ୍, ବରତୁଣ୍ଡା ବଜାର ନ ଅଛେଁ ମୁଇଁ। ତ ଦେଖମା ଆଜ୍ ଆସ, କାଣା କାଣା ଘିନୁଛେଁ ମୁଇଁ ଯେ। ତ ବଜାର ନ କାଣା କାଣା ଶସ୍ତା ଅଛେ ଆଉ କାଣା କାଣା ଅଛେ ଆଭେଲେବୁଲ୍ ଜିନିଷ୍, ତମକେ ଗୁଟେ ଗୁଟେ କରି ମୁଇଁ ଦେଖଉଛେଁ। ତ ଯୁଡ଼ି ରହ ଭିଡିଓକେ। ଆଉ ଗୁଟେ କଥା ଏ, ଭିଡିଓକେ ଦେଖିକରି ସ୍କିପ୍ ନି କରବ, ପୁରା ଲାଷ୍ଟ ତକ୍ ଦେଖ। କାଁ କରିକି ଗୁଟେ ଗୁଟେ ଜିନିଷ୍ ବୁଝି ପାରବ। ତ ଏତେ ମେହନତରେ ଭିଡିଓଟେ ବନଉଛୁଁ ଭାଇ, ତ ଭଲ୍ ଲାଗଲେ ସବସ୍କ୍ରାଇବ୍ ଟେ କରିଦେବ, କମେଣ୍ଟ ଟେ କରବ, ଆଉ ପାରୁଛ ବୋଇଲେ ଲାଇକ୍ ଟେ ବି କରବ। ତ ଦେଖିପାରୁଥିବ, ଆଲୁ ବାଲା ନ ପଚରୁଛୁଁ, ଆଲୁ ତ 15 ଟଙ୍କା ବୋଲୁଛନ୍, ଉଇଲ୍ ବି 15 ଟଙ୍କା ବୋଲୁଛନ୍। ତ ଫାଇନାଲି ଗାଇସ୍, ବହୁତ ଶସ୍ତା ଅଛେ। ପତାଲି ତ 20 ଟଙ୍କାକେ 3 କିଲୋ, 4 କିଲୋ, 5 କିଲୋ ବି ଦେଇ ଦଉଛନ୍। ଆଉ କାଣା କହେମି, ଚାଲ ଆଗକେ ଦେଖଉଛେଁ ତମକେ। ବହୁତ ଭିଡ଼ ଭାଡ଼ ଅଛେ, ତୁନ୍ ଶାଗ୍ ଟିକେ କମ୍ ଅଛେ ରେଟ୍ ଫେଟ୍। ଆଉ ଭଲ୍ ଲାଗୁଛେ ବି ବଜାରେ, ଏଖା ଖରା ଟିକେ ହେଇଯାଉଛେ ଯେ ମୁସ୍କିଲ୍ ଏ। ତ ଦେଖଉଛେଁ ତମକେ, ଦେଖିପାରୁଥିବ କେତେ ତୁନ୍ ଶାଗ୍ ଅଛେ ଯେ ପୁରା। ଗୁଟେ ଜାଗା ନ ଆଲୁ ଦେଖମି, ସେ ଜାଗା ନ ଟିକେ ଭଲ୍ ନି ଥାଇ ଯେ ଅନ୍ୟ ଜାଗାକେ ଆଇଛେଁ। ତ ଯାହା ଦଉଛନ୍ ଦେଖ। ତ ଫାଇନାଲି ମତେ ଜିରା ମସଲା ଘିନବାର୍ ଅଛେ। ତ ଦେଖମା ଆସ। କେନ୍ତା ହଉଛେ? ପତାଲି ତ ସବକର୍ ନ ଭରପୁର ପଡ଼ିଛେ ଜାନିଛ, କିନ୍ତୁ ପତାଲି ବହୁତ ଶସ୍ତା। ମାର୍କେଟର ବେଶୀ କରି ଶସ୍ତା ବୋଇଲେ ପତାଲି ଅଛେ ଇହାଦେ, ବହୁତ ଶସ୍ତା ଅଛେ ମାର୍କେଟ। ତ ଆଶା କରୁଛେଁ ମୋର୍ ବ୍ଲଗ୍ ଭଲ୍ ଲାଗୁଥିବା। ତ ସବସ୍କ୍ରାଇବ୍ ଟେ କରବ, ସବସ୍କ୍ରାଇବ୍ ଟେ କରବା ଲାଗି ସବସ୍କ୍ରାଇବ୍ ଟେ କରବ ବୋଇଲେ ଆମେ ଯେନ୍ ବନାସୁଁ ଭିଡିଓ ତମର୍ ନିକେ ପହଞ୍ଚି ପାରବା। ଆଉ ତମେ ଦେଖି ପାରବ, ଏତେ ମେହନତରେ ବନାସୁଁ। ସବସ୍କ୍ରାଇବ୍ ଗୁଟେ ତ ଜରୁର ଏ ଭାଇ। ଆଉ ଆଶା କରୁଛେଁ ଭଲ୍ ଲାଗ୍ବା ଭିଡିଓ।